ଆମେ ଯେଇଥିନୁ ରୋସ୍ତନ ବାବୁର ଭାତ ଖୁଆନି ଘର୍ ଯେ ଗୁଞ୍ଜନ ଯେନ୍ ହିସାବେ ନାଚଲା ଯେ ଲୋକମାନେ ଦେଖିକରି କାବା ହେଇଗଲେ। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ଇଣ୍ଟରେଷ୍ଟିଂ ମିନି ବ୍ଲଗ୍‌କେ। ଆମେ ରେଡ଼ି ଫେଡ଼ି ହେଇକରି ବାହାରି ଗନୁ ସିଲଣ୍ଡ ଗାଁକେ, ବୀରେନ୍ଦ୍ର ଭାଇର ପୁଅର ଭାତ ଖୁଆନି ଘର୍ ଥିଲା ଯେ। ଫାଇନାଲି ପହଞ୍ଚି ଗନୁ ସିଲଣ୍ଡ ଗାଁକେ ବେଲେ ଆମର୍ ଗୁଡ୍ଡି ଆଉ ଗୁଞ୍ଜନର ଉସତ କହେଲେ ନି ସରେ। ପହଞ୍ଚୁନ୍ ସାର୍ ଆମକୁ ୱେଲକମ୍ କରି କରି ନାସ୍ତା ଫାସ୍ତା ଦେଲେ ବେଲେ ଟିକେ ଖାଇଦେନୁ। ଆଉ ଖାଇ ସାରଲା ପରେ ବାହାର ଆଡ଼େ ବସ୍ନୁ ବେଲେ ଗୁଞ୍ଜନକେ ଦେଖ, ତାର୍ ଦାଦା ସାଙ୍ଗେ କେନ୍ତା ଗେଲ ହଉଛେ ଯେ। ଆରୁ ଗେଲ ହେଇ ସାରଲା ପରେ କେନ୍ତା ନାଚୁଛେ ଯେ, ଚାଲ ଟିକେ ଦେଖଉଛେଁ। ନାଚି ନାଚି କରି ହଇରାଣ ହେଇ ସାରଲା ପରେ ଗୁଞ୍ଜନକେ ଦେଖ, ରୁସ୍ତମ ବାବୁକେ କେନ୍ତା ପପି ଦେଇକରି ଗେଲ କରୁଛେ ଯେ। ତାର୍ ପରେ ମୋର୍ ଗୋଲୁ ମୋଲୁ ରୁସ୍ତମ ବେଟାକେ ଟିକେ ପାଇକନି। ଆମର୍ ଗୁଞ୍ଜନକେ ଆଉ ରୁସ୍ତମ ବାବୁକେ ଦେଖ, ମନକେ ମନ କେନ୍ତା ଖେଲୁଛନ୍ ଯେ। ତାର୍ ପରେ ଭୁଜି ଆରମ୍ଭ କରବାର୍ ଅଛେ ବେଲେ ଉଗ୍ରେ ଭାଇ ସଲାଡରେ ସବୁ ସାମାନ ଧରି କରି ଆଉଛେ ଆଉ ସଲାଡ ବନା ହଉଛେ। ସବୁ ଆଇଟମ ବନି ସାରଲାନ ବେଲେ ଲାଷ୍ଟକେ ଇଟା ସଲାଡ ବନା ହଉଛେ। ଆଉ ତାର୍ ପରେ ଭୁଜି ଷ୍ଟାର୍ଟ ହେଲା। ଆଉ ଭୁଜିରେ ମୁଇଁ ପାଏସ୍ ଧରିଥିନି ଆଉ ଭୁଜିର ଫାଷ୍ଟରୁ ଲାଷ୍ଟ ତକ୍ ପାଏସ୍ ହିଁ ଦେନି ମୁଇଁ। ଆଉ ଏନ୍ତା କରି ହଜାର ହଜାର ଲୋକ୍ ଶାନ୍ତିରେ ବସିକରି ଖାଏଲେ। ଆଉ ଆମେ ଖାଏବାର୍ ଆଗରୁ ପହେଲା ଇନର୍ ଫେମସ୍ ଇଜଗାଁ ମନ୍ଦିର ଆଡ଼େ ଟିକେ ବୁଲବାର୍ ଲାଗି ଗନୁ। ତାର୍ ପରେ ମୁଇଁ, ବୀରେନ୍ଦ୍ର ଭାଇ, ଲାଷ୍ଟକେ ଯେତେ ଲୋକ୍ ବଚିଥିଲେ ସମସ୍ତେ ଶାନ୍ତିରେ ବସିକରି ଖାଏନୁ। ଖାଇ ଖୁଆ ସାରଲା ପରେ ଯେନ୍ ହିସାବେ ଧୁକା କଲା ଯେ ଟେଣ୍ଟ ଟୁନା ଉଡ଼େଇ ନେବା ବୋଲିକି ଟେଣ୍ଟ ବାଲେ ମାନେ ଖୁଲା ଖୁଲି କଲେ। ଧୁକା ପେନ୍ ବେଶୀ ହଉଥିଲା ବେଲେ ବୀରେନ୍ଦ୍ର ଭାଇ ଘରକେ ଭୁର୍ତେ ଭୁର୍ତା କରି ଆମେ ଘରକେ ଯିବାର୍ ଲାଗି ବାହାରନୁ। କାର୍ତ୍ତିକ ଭାଇ ସେ ସବେ ଆଜି ଘରକେ ନି ଯନ ବୋଲି ମନା କଲେ ଯେ, ଆମେ ମନା କନୁ ବେଲେ ସବେ ଟିକେ ମନ ଦୁଃଖ କରୁଥିଲେ। ଆଉ ଇଟା ହଉଛେ ବୀରେନ୍ଦ୍ର ଭାଇ ଘରର ନୂଆ ଘର। ଆଉ ବୀରେନ୍ଦ୍ର ଭାଇ ଘର ଛତ ଉପରକେ ଚଢ଼ିକରି ଦେଖବ ବେଲେ ଗାଁଟା ପୁରା ବହୁତ ସୁନ୍ଦର ଲାଗ୍ସି। ପାଖେ ସ୍କୁଲ ଅଛେ, ପାହାଡ଼, ପର୍ବତ, ଗଛ ଖୁଟ, ଘର ଦୁଆର ସବୁ କିଛି ଅଛେ ଯେ। ଦେଖୁଛ ତ, ହେତିର୍ ଲାଗି ଆମର୍ ଘରର ସବେ ଛତ ଉପରକେ ଚଢ଼ିକରି ଡୁଙ୍ଗି ଡୁଙ୍ଗି ସବୁ କିଛି ଦେଖୁଛୁଁ। ତ ଭିଡିଓଟା ଏତ୍କି ଥିଲା। ଭଲ୍ ଲାଗଲା ଭିଡିଓ କରବେ ଲାଇକ୍, ନୂଆ ଅଛନ୍ ବେଲେ ଚ୍ୟାନେଲ୍ କରବେ ସବସ୍କ୍ରାଇବ୍ ଆଉ ଇନଷ୍ଟାଗ୍ରାମ ଦେଖୁଛନ୍ ଟିକେ ଫଲୋ କରିଦେବେ।